ହାଇ ଫ୍ରେଣ୍ଡସ୍, ନମସ୍କାର। Welcome back to my channel ଅନମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ ଏଥିଲାଗି କହୁଛେଁ, ଏବେ ସକାଲ ହେଇଛେ ଆଉ ଟାଇମ୍ ହେଇଛେ 8:20 ଆଡେ ହେଲାନ। ମୁଇଁ ଗାଧି ଗୁଧା କରି ମୋର୍ ନିତ୍ୟକର୍ମ ଯାହା ପୂଜା ପୂଜି କରବାର କଥା ସବୁ ସାରିକିରି ଏବେ ଆସିକି ପହଞ୍ଚିଛେ ମୋର୍ କିଚେନରେ। ଆଉ ଆଜି ଗୁଟେ ରେସିପିଟେ ସେୟାର କରମି, ଆଉ ଚିଲା ବନାମି ନାସ୍ତାରେ, ଖାଲି ମୋର୍ ଲାଗି ବନାବାର ଅଛେ। ତ ଆନା ଯାଇଛେ ପଢି, ତାକେ ଟିଫିନ ବନେଇ ଦେଇଥିଲି, ସେ ସାଙ୍ଗେ ବନେଇ ଦେଇଥିଲି ଅଧିକା ଟିକେ, ଯେନ୍ଟା କି ତାର୍ ବାପା ଖାଇକି ତାଙ୍କର କାମ ଥିଲା, ସେ ଗଲେନ ଡ୍ୟୁଟି। ଆଉ ବାକି ରହିଲି ମୁଇଁ ଗାଧି ପାଧିକି ଏବେ ମୋର୍ ନାସ୍ତା ବନାବାର ଲାଗି ଆସିଛେ ମୋର୍ କିଚେନ କେ। ଆଉ ଆପଣମାନେ ଦେଖୁନ୍, ଏଇ ଚିଲାର ରେସିପି ଆପଣମାନଙ୍କୁ ଭଲ୍ ଲାଗ୍ବା। ଆଉ ପ୍ଲିଜ ଯଦି କିଏ ନୂଆ ଅଛନ୍ ବେଲେ ନା ଚ୍ୟାନେଲରେ, ପ୍ଲିଜ ପ୍ଲିଜ ଲାଇକ୍ ସେୟାର କରିଦେବେ ଆଉ ସବସ୍କ୍ରାଇବ କରବାର୍ କେ ବିଲକୁଲ ବି ନାଇଁ ଭୁଲବେ। ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରବେ ଆଉ ଅଲ୍ କେ ସିଲେକ୍ଟ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍, ଡେରି ନାଇଁ କରି ଆଉ ଲେଟ୍ ନାଇଁ କରୁନ୍, ଚାଲୁନ୍ ଜଲ୍ଦି ଜଲ୍ଦି ବନାମା ନାସ୍ତା, ମତେ ବି ଭୋକ୍ ଲାଗଲାନ। ଦେଖୁନ୍, ଏବେ ନେଇଯାଇଛେଁ ମୁଇଁ ଏଟା ଗୁଟେ, ଆଉ ଏଥିରେ ମୁଇଁ ନେମି, ମୋର୍ ଲାଗି ଖାଲି ଏକଲା ବନାବାର ଅଛେ ନାସ୍ତାଟା। ତ ଦେଖୁନ୍, ଏଇ ଚାମଚରେ ମୁଇଁ ଏଟା ନେମି 4 ଚାମଚ। ଏଟା 4 ଚାମଚ ହେବା। ଆଉ ଏଥିରେ ନା ଟିକେ ଏଥିରେ ଚଲେଇଦେମା, ଯେନ୍ଥିରେ କି ଯଦି ମୁଡ଼ା ମୁଡ଼ା ଟାଇପ୍ ରହିଥିବା ବି ଭଲ୍ ହେଇଯିବା। ଆଉ ତାପରେ ଏଇଟା ମୁଇଁ ବେସନ ନେମି। ବେସନ ବି 2ରୁ 3 ଚାମଚ ଭଲିଆ ନେମା, ବେଶୀ ନାଇଁ, ବେସନଟା କମ୍। ଦେଖୁନ୍। 2 ଚାମଚ ଭଲିଆ ହେବା, ଟିକେ ଆଗରୁ ଦେଇଥିଲି। ଆଉ ଏଟା ନା ଟିକେ ଏନ୍ତା ଆଗକୁ କରିଦେବେ, ଯେନ୍ଟା କି ତାର ବେସନଟା ବି ଟିକେ ମୁଡ଼ା ମୁଡ଼ା ଥିସି, ସେଇଟା ଯେତେବେଲେ ପାଏନ୍ ଦେବେ ଠିକ୍ ସେ ଆଉ ମିଶବା। ଆଉ ଦେଖୁନ୍, ଏବେ ପାଏନ୍ ଦେମି। ପାଏନ୍ଟା ଏକା ସାଙ୍ଗେ ନାଇଁ ଦେବେ, ଟିକେ ଟିକେ କିନା ଦେବେ। ଦେଖୁନ୍, ଏଇଟା ଏବେ ଆମର୍ ଏତ୍କିରି ହିଁ ପତଲା ରହବା ଦରକାର। ଆଉ ଏବେ ନା ଏଥିରେ ସ୍ୱାଦ ଅନୁସାରେ ନୁନ୍, ଆଉ ଦେଖୁନ୍, ପିଞ୍ଚ ଭଲିଆ ହଲ୍ଦି। ତାପରେ ଏଇଟା ପିଆଜ, ଧନିଆ ପତର, ଅଦା, ଲେସୁନ୍। ଅଦା ଟିକେ ଭଲିଆ ଆଉ ଲେସୁନ୍ ବି ଦୁଇ କୋଲା ଲେସୁନ୍ କେ ମୁଇଁ ଗ୍ରେଟ୍ କରିଦେଇଛେଁ, ଆଉ ଗୋଟେ ପିଆଜ ନେଇଛେଁ, ଏଇଟା ଦେଇଛେଁ ଗୋଟେ କଞ୍ଚା ମିର୍ଚା। ଏସବୁକେ ମିଶାମା ଦେଖୁନ୍। ତାର୍ ବେଟରଟା ଦେଖୁନ୍ ଏନ୍ତା ହେବା ଦରକାର। ଚାଲୁନ୍, ଏବେ ଯିମା ନେକ୍ସଟ। ତାବା ନେଇଛେଁ ମୁଇଁ, ତାବା ଗରମ ହେଇଗଲା। ଏବେ ନା ଏଥିରେ ବସ୍ ଟିକେ ତେଲ୍ ପକେଇକି ଯଦି ବ୍ରସ୍ ଅଛେ ବୋଇଲେ ବ୍ରସ୍ରେ କରିବେ। ଆଉ ଏଟା ଗୁଟେ ସାଇଡ୍ ପୁରା ହେବାର୍ କେ ଦେମା। ତ ଦେଖୁନ୍, କେନ୍ତା କେନ୍ତା ଏଇଟା କଣା କଣା ହେଲାନ, ତ ଏଇଟା ପରଫେକ୍ଟ ତାର୍ ବେଟରଟା ବନିଛେ। ତାପରେ ତେଲ୍ ଟିକେ ଦେଖୁନ୍, ମୁଇଁ ସାଇଡ୍ ସାଇଡ୍ରୁ ଦେଇ ଦଉଛେଁ। ଆପଣମାନେ ବିନା ତେଲରେ ବି ଏଇଟା କରିପାରିବେ, ଯଦି ନନଷ୍ଟିକ୍ ପ୍ୟାନ୍ରେ ଏଇଟା କରୁଛନ୍ ତାହେଲେ ଯାଇ। ଦେଖୁନ୍, ଏଇଟା ଓଲଟେଇ ଦେମା ଏବେ ଆମେ। ଆର୍ ଏ ସାଇଡ୍ରୁ ବି ପୁରା ଲାଲ ହେବାର୍ ତକ୍ ହେବାର୍ କେ ଦେମା। ଏଇଟା ପୁରା ଗ୍ୟାସ୍ର ଫ୍ଲେମ୍ଟା ଲୋ ଟୁ ମିଡିୟମ୍ ରଖବେ। ରେଡି ହେଇଗଲା ଗରମା ଗରମ ଆମର୍ ଚିଲା, ତାର୍ ସାଙ୍ଗେ ଟିକେ ଟମାଟର ଚଟନି। ତ ତାର୍ ଟେଷ୍ଟଟା ନା ଭଲ୍ ଲାଗ୍ସି ଏଇ ଚଟନିରେ। ତ ଫ୍ରେଣ୍ଡସ୍, ରେଡି ମୋର୍ ଚିଲା। ଆଉ ଭୋକ୍ ବି ବହୁତ ଜୋର୍ ଲାଗଲାନ। ତାପରେ ଏଇଟା ମୁଇଁ ଟିକେ ଟମାଟର, ଲେସୁନ୍ ଆଉ ମିର୍ଚା, ଧନିଆ ପତର ଦେଇକିନା ଘିସି ନେଇଛେଁ, ଗ୍ରେଟ୍ କରି ନେଇଛେଁ, ଯେନ୍ଟା କି ଚଟନି କହିଛେଁ। ଆଉ ଏଥିରେ ଏଇଟା ଖାଇଲେ ଭଲ୍ ଲାଗ୍ବା। ଆପଣମାନେ ଚାହିଁଲେ ସସ୍ରେ ବି ଖାଇପାରବେ, ଏନ୍ତା କିଛି ପ୍ରୋବ୍ଲେମ୍ ନାଇଁ। ତ ଚାଲୁନ୍ ଖାଏମା। ମୋର୍ ସାଙ୍ଗେ ଯଦି କିଏ ଖାଇବାର୍ ଅଛେ ବୋଲେ ଆସୁନ୍। ଆଉ କାହା କାହାକେ ଏଇଟା ଚିଲାର ରେସିପିଟା ଭଲ୍ ଲାଗଲା, ମତେ କମେଣ୍ଟ କରିକି ନିଶ୍ଚୟ ବତାବେ। ତ ଚାଲୁନ୍, ମୁଇଁ ଚାଲଲି ଖାଇ। ଆପଣମାନେ ଏଥିରେ ଯଦି ସୁଜି ଗୁଟେ ଚାମଚ ପକାବେ ନା, ତ ଏଇଟା ଆଉ ପୁରା କ୍ରିସ୍ପି କରାରା ହେବା। ଯଦି ଆପଣମାନଙ୍କର ଏଇଟା ଯଦି ଭଲ୍ ଲାଗଲା, କିଏ ନାଇଁ କେଭେ ବନାବାର୍, ତାହେଲେ ବେଲେ ଗୁଟେ ଥର ବନଉନ୍, ବହୁତ ବଢ଼ିଆ ଲାଗ୍ସି। ଫାଇନାଲି ମୋର୍ ନାସ୍ତା ସରଲା। ବହୁତ ବଢ଼ିଆ ଟେଷ୍ଟି ବନିଥିଲା। ତିନିଟା କେବେ ନାଇଁ ଖାଏ, ଆଜି ତିନିଟା ଖାଇଦେଲି, ଏତ୍କି ଭଲ୍ ଲାଗୁଥିଲା ଯେ। ତ ଚାଲୁ, ଆପଣମାନେ ଭିଡିଓରେ ଜୁଡ଼ି ରହୁନ୍, ଆଗକେ ଯାହା ବି ଜାଣା ହଉଛେ ଦେଖଉଛେ। ଦେଖୁନ୍, ଏଇଟା ଆସିଛେ ଛତୁ, ପୁଆଲ ଛତୁ। ଆଉ ଏଇଟା ମତେ ବାଛବାର ଅଛି, ବାଛବାର ଅଛି ବୋଇଲେ ପିସ୍ ପିସ୍ କରି କାଟବାର ଅଛି। ଚାଲୁ, ଫେର୍ ଭାତ ଦାଏଲ ହେଇଗଲାନ, ତାପରେ ଭାତ ନୁହେଁ ବସିଛେ, ଦାଏଲଟା କରିଦେଲିନ, ଭେଣ୍ଡିଟା ବସେଇ ଦେଇଛେ, ଭାତ ହଉଛେ, ତାପରେ ଛତୁ ଟିକେ ରାନ୍ଧମା। ତ ଚାଲ। ଦେଖୁନ୍, ଏଇଟା ଛତୁକେ ମୁଇଁ ବାଛୁଛେଁ, ଆଉ ଅଲମୋଷ୍ଟ ସରିଗଲାନ ବଛା। ଆଉ ଏଇଟାକେ ମୁଇଁ ହଲ୍ଦି ପାନି ଆଗୁ ପକେଇଦେମି, ଦୁଇ ତିନି ଥର ଧୋଇଦେମି। ତାପରେ ନା ମତେ ଏଥିରୁ ଟିକେ ଭଲିଆ ଭାଜବାର୍ ଅଛେ, ଖାଲି ସୁରସୋ ତେଲ୍, ମିର୍ଚା, ନୁନ୍, ହଲ୍ଦି ଟିକେ ଦେଇକିନା। ଦେଖୁନ୍, ଆମରଟା ଟିକେ ତରକାରୀ ପସନ୍ଦ ନାଇଁ କରନ୍, ତ ତାକର୍ ଲାଗି ଟିକେ ଭାଜି ଦେଇଛେଁ ଏଇଟା। ଆଉ ତରକାରୀର ଲାଗି ମୁଇଁ ଆଲୁ ଫାଲେ ଦେଇକିନା ଏଇଟା ତରକାରୀ କରମି। ଦେଖୁନ୍, ଅଧା ସେ ଛତିକେ ବି ସନ୍ତଲି ଦେଇଛେଁ। ତ ଚାଲୁନ୍ ଦେଖୁନ୍, ମୁଇଁ ତରକାରୀ କେନ୍ତା ରାନ୍ଧୁଛେଁ ପୁରା ସିମ୍ପଲ୍ରେ। ଏଇଟା ଦେଇଛେଁ ସୁରସୋ ତେଲ୍ ଆଉ ତାପରେ ଗୁଟେ ପିଆଜ୍ ଏଇଟା ଭାଜିଦେମି। ଭାଜି ହେଇ ସାରିଲା ପରେ ଏଥିରେ ଟିକେ ରେଡ୍ ଚିଲି ପାଉଡର କଲର୍ର ଲାଗି ଆଉ ହଲ୍ଦି ଦେଇକିନା ତାପରେ ବଟା ମସଲା ମୁଇଁ ଦଉଛେଁ। ଏଇଟା ଅଦା, ଲେସୁନ୍, ପିଆଜ୍ ଆଉ ଜିରାର ବଟା, ସେଇଟା ଟିକେ ଦେଇକିନା ଏଇଟା ମସଲାଟା କଷମି, ଯେନ୍ଟାକି ଭଲ୍ସେ କଷି ହେବାର୍କେ ଛାଡ଼ିଦେମି। ଦେଖୁନ୍, ତାପରେ ମସଲାଟା ଅଧା କଷି ହେଲା ଭିତରେ ଆମକୁ ଚିକେନ୍ ମସଲା ଟିକେ ଦେବାର୍ ଅଛେ। ମୋର୍ ନୁ ସରିଲାନ ଏଇଟା। ଦେଖୁନ୍, ଫେର୍ ବି ଚଲିଯିବା, ଯେତ୍କି ବି ଅଛେ, କମ୍ ବି ଆଏ ତୁନ୍ଟା ବି। ଚିକେନ୍ ମସଲା ଟିକେ ଦେମି, ଆଉ ଦେଇକିନା ଏବେ ଯେନ୍ ଭାଜିକି ରଖିଥିଲି ଛତି, ସେଇଟାକେ ପକେଇଦେଲି। ଦେଖୁନ୍, ଆଉ ଏଇଟା ମସଲାରେ ଟିକେ କଷି ହେବାର୍କେ ଛାଡ଼ିଦେମି। ତାପରେ ଏଇ ଜାଗାରେ ସ୍ୱାଦ ଅନୁସାରେ ନୁନ୍ ଦେଇକି ପାଏନ୍ ଦେଇଦେମି। ଫୁଟିଗଲେ ଆମର୍ ତରକାରୀଟା ରେଡ଼ି। ଦେଖୁନ୍, ପାଏନ୍ ତାପରେ କିଏ କେତେ ପସନ୍ଦ କରସନ୍, ସେ ଅନୁସାରେ ପାଏନ୍ ଟିକେ ଦେବେ। ଆଉ ମୁଇଁ ଦେଖୁନ୍ ପାଏନ୍ଟା ଦେଇଦେଲି, ଏଇଟା ଫୁଟିଗଲାନ। ଏବେ ଫୁଟିଗଲେ ଆମର୍ ତରକାରୀଟା ରେଡ଼ି ହେଇଯିବା। ତ କିଏ କେନ୍ତା ରାନ୍ଧସନ୍, କମେଣ୍ଟ କରିକି ବତାବେ। ଆମର୍ ଛତୁ ତରକାରୀ ଦେଖୁନ୍ କେନ୍ତା ହେଇଛେ। ଆଉ ଏଇଟା ମୁଇଁ ବାଢ଼ୁଛେଁ ଆହ୍ନାର ଲାଗି ଭାତ, ଦାଏଲ୍ ଆଉ ଭେଣ୍ଡି ଟିକେ ଭାଜିଛେଁ। ହାଏ ପରେ ଆହ୍ନା କହୁଛେ ହାଏ। ତାରପରେ ଏଇଟା ଆହ୍ନାକେ ଦେମି ମୁଇଁ ଛତୁ। ଆଉ ଏକ୍ଚୁଆଲି ଏନ୍ତା ଆଇଁଷ ବିଷୟ, ନନଭେଜ ହେଲା କି ଏଇ ସବୁ କିଛି ହେଲା, ପନିର, ଛତୁ, ଟିକେ ତେଲ୍ ମସଲା ଟିକେ ନାଇଁ ଲାଗଲେ ମତେ ଭଲ୍ ନାଇଁ ଲାଗେ, ତ ମୁଇଁ ତେଲ୍ ମସଲା ଟିକେ ଦେସି। ଏସବୁକେ ଟିକେ ଧ୍ୟାନ ନାଇଁ ଦେବେ, ବେଶୀ ତେଲ୍ ହେଇଛେ କାଣା କହିକିନା, ମତେ ନହେଲେ ଟିକେ ନାଇଁ ଭଲ୍ ଲାଗେ। ଆହ୍ନାକେ ଏଇଟା ଦଉଛେଁ ମୁଇଁ ଖାଇବାର୍ ଲାଗି ଆଗୁ। ତାରପରେ ପରେ ଆମେ ଖାଇମୁ ଆହ୍ନା। ଚଲୋ। Smile up. ଖାନା ଖାଇବା, ଖାନା। ବସ୍ ତ ବେଟା, ଧର ତ, ମୁଇଁ ପାନି ଆନସି।